ଗାଇସ୍, ସ୍ୱାଗତ କରୁଛେଁ ଆଉ ଗୁଟେ ମୋର୍ ନୂଆ ବ୍ଲଗ୍‌ରେ। ଆପଣମାନେ ପୁରା ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ଜଷ୍ଟ 4:30 ହେଇଗଲାନା, ମୁଇଁ ଯାଉଛେଁ ରିଚାର୍ଜ କରବାର୍ ଲାଗି, ରିଚାର୍ଜ ବି ସରିଗଲାନା ଗାଇସ୍। ମୋର୍ ସାଇକେଲ ଗୁଟେ ଅଛେ, ଇନୁ ମତେ ରିଚାର୍ଜ କରିଯିବାକେ 5-6 କିଲୋମିଟର ପଡ଼ବା ଗାଇସ୍। ତ ମୁଇଁ ଜଷ୍ଟ ଏବେ ବାହାରୁଛେଁ, ତମନ୍‌କେ ଦେଖାମି। ତ ଆଉ ଗୁଟେ ଜିନିଷ୍ ମୁଇଁ ତମନ୍‌କେ ଦେଖଉଛେଁ, ଯେନ୍ଟା ଆମର୍ ମୀନା ମାନେ ଆମେ ବେଶୀ କରି ପୋଷିଛୁଁ, ଯେନ୍ ଦେଖ ଖଟେ ମନ ଶୁଇଛନ୍। ତ ଦେଖ କେନ୍ତା, ଆଉ ମୋର୍ ଲକ୍ଷ୍ମୀକେ ବି ତମକେ ଆସ୍ଲେ ଦେଖାମି ଗାଇସ୍। ତ ଟାଇମ୍ ହେଇଯିବା, ଆମେ ବି ସବୁଆଡ଼େ ଟିକେ ବୁଲବାର୍ ଅଛେ। ତ ଭାଇକେ ଟିକେ ଫୁଲ୍ ସପୋର୍ଟ କର ଆର୍ 10K ପୁରା କରିଦିଅ। ତ ତମକେ ଆର୍ ପୁରା ମସ୍ତ ମସ୍ତ ବ୍ଲଗ୍ ଆନିକରି ଦେଖାମି, ଯେନ୍ଟା ମୋଟିଭେସନ୍ ଭିଡ଼ିଓ। ତ ଚାଲ, ଆର୍ ଆଗକେ ମୁଇଁ ତମକେ ଦେଖଉଛେଁ। ତ ଗାଇଜ୍, ଅଧା ବାଟ ଆସି ସାରିନି ନା ଗାଇଜ୍, ତମକେ ପୁରା ମସ୍ତ ଜାଗା ମନ ଦେଖାମି ଆର୍ ଯାଉଛେଁ ସାଇକେଲରେ। ତ ଗାଇଜ୍, ଆମର୍ ଆଡ଼େ ଦେଖ, କପା ମନ ବି ସରି ଆସ୍ଲାନା, ପୁରା ନୀଲ୍ କରି ସରିଗଲାନା, ସିରିଫ୍ ଗୁଟେ ଖଣେ ଅଛେ। ତ ଏବେ କୁଲି ଜବାଟା ଜଷ୍ଟ ଆରମ୍ଭ କରବେ। ତ ଇଟା ନୂଆପଡ଼ା ପଲେଇ ଆସିନି ନା। ତ ଦେଖ, ଯେନ୍ଟା ଇନ ପାନି ଟ୍ୟାଙ୍କ ଗୋଟେ ଅଛେ। ତ ଆମର୍ ଇନ ଅଙ୍ଗନବାଡ଼ି ସେଣ୍ଟର ବି ଅଛେ, ଦେଖ ଇନ। ଇନ ପିଲା ଛୁଆ ମାନେ ପଢ଼ି ଆଏସନ୍। ପହଞ୍ଚି ଗନି ଆମର୍ ମେନ୍ ରାସ୍ତା। ତ ଗାଇଜ୍, ଏ ରାସ୍ତା ଦେଖି ପାରୁଥିବ, ଏ ପଛ୍ ପଟେ ଭବାନୀପାଟଣା ଯାଏସି। ତ ଆଗକେ ଏ ରାସ୍ତା ଖଡ଼ିଆର ଯାଏସି, ଦେଖି ପାରୁଥିବ। ତ ଜଷ୍ଟ ମୁଇଁ ପହଞ୍ଚି ଯାଇଛେ ଦୁକାନକେ। ଆର୍ ରିଚାର୍ଜ କରି କରି ଜଷ୍ଟ ଯିବାର ଅଛି। ତମକେ ଆଗକେ ପୁରା ଦେଖଉଛେ ଗାଇଜ୍। ଦୁକାନକେ ପହଞ୍ଚି ଗନି, ଏବେ ଜଷ୍ଟ ରିଚାର୍ଜ କରବା ନେବା। ତ ରିଚାର୍ଜ ହେଇ ପାରବା? ହଁ, ଜିଓ ରିଚାର୍ଜ କରିଦିଅ। ଫାଇନାଲି ଗାଇଜ୍, ମୋର୍ ରିଚାର୍ଜ ହେଇଗଲା। ତ ମୁଇଁ ସବୁବେଲେ ରିଚାର୍ଜ ସରିଲେ ଏ ଦୁକାନକେ ପଲେଇ ଆଇସି। ତ ଫୁଲ୍ ଦେଖାମି ଗାଇଜ୍। ତ ଗୋଟେ କଥା କହେମି ତମନ୍‌କେ, ରିଚାର୍ଜ ଥିଲା ବେଲେ ଦିନ ବାର ଟାଇମ୍ କିଛି ଜଣା ନାଇଁ ପଡ଼େ। ଯଦି ରିଚାର୍ଜ ଥିଲା ବେଲେ ତମର୍ ପାଖେ କେତେ ଜଲ୍ଦି ଦିନ ବି ପଲେଇ ଯିବା, ତାପରେ ବର୍ଷ ବି ସଟ୍‌କିନା ଛିଙ୍ଗଲି ଯିବା, ତମେ ବି କିଛି ଜାନି ନାଇଁ ପାର। ତ ରିଚାର୍ଜ ଭାଇ ସଟ୍ ସଟ୍ ପଲେଇ ଯାଉଛେ। ରିଚାର୍ଜ ବି ଯେନ୍ ରେଟ୍ ବଢ଼ିଗଲା ନା, କାଣା କହେବ, ମୁଡ୍ ଖରାପ। ଯେନ୍ ମାନେ ମିଡିଲ୍ କ୍ଲାସ୍ ଫ୍ୟାମିଲି, ସେମାନେ ଲାଗି ରିଚାର୍ଜ କରବାଟା ବହୁତ କଷ୍ଟ ହେ। ତ ଆଗଲି ଦେଖ, ରିଚାର୍ଜ କେତେ ନୁ ବି କେତେ ବଢ଼ିଗଲା, ତାହେଲେ 400କେ ଲାଗିଗଲା। ତ କାଣା କର୍ମା, ରିଚାର୍ଜ ଯଦି ନାଇଁ କଲ ବୋଲେ ବି କିଛି କାମ ନାଇଁ ଦେ। ତ ଆଜକାଲି ମୋବାଇଲରେ ସବୁ କାମ ହଉଛେ ଗାଇଜ୍। ଯଦି ମୋବାଇଲ ନାଇଁ ଥିବା ବୋଲେ ପୁରା ଦୁନିଆ ଅନ୍ଧାର ନା। ଆର୍ ଗୋଟେ କଥା କହେମି, ତମେ ତ ଜାନିଛ, ମୋର୍ ପାଖେ ଜଷ୍ଟ 3G ମୋବାଇଲଟେ ଅଛେ, ଆର୍ ହେତ୍କି ହାଇ କ୍ୱାଲିଟି ବି ମୋର୍ ପାଖେ ନାଇଁ ନା। ତ ମୁଇଁ ଛଟପଟ କାମ ଚଲଉଛେଁ। ଆର୍ ଲୋକମାନେ କହେସନ୍, ଠିକ୍ କ୍ୱାଲିଟି ମୋବାଇଲ ଦରକାର, ଠିକ୍ ଭଲ୍ ପ୍ୟାଣ୍ଟ ସାର୍ଟ ଦରକାର ବୋଲଛନ୍। ତ ଗାଇଜ୍, ମୋର୍ ପାଖେ ବି ହେତ୍କି ଆଭେଲେବୁଲ୍ କିଣବାର୍ ଲାଗି ପଇସା ପତ୍ର ଟିକେ ସର୍ଟ ହେଇଯାଇଛେ। ତ ତମର୍ ପ୍ୟାର୍ ସପୋର୍ଟ ଟିକେ ଦିଅ, ଆଗକେ ପୁରା ଭଲ୍ ମୋବାଇଲଟେ ଆନମା। ତ ମୁଇଁ ଭଲସେ ଏଡିଟିଂ ବି ନାଇଁ କରିପାରେ, କାଁ ଯେ ଏଡିଟିଂ କରମି ପୁରା ହ୍ୟାଙ୍ଗ ହେଇଯାଏସି, ପୁରା ମୋବାଇଲ ଲଟକି ଯାଏସି ନା। ହେଥିର୍ ଲାଗି ମୁଇଁ ଡାଇରେକ୍ଟ ସୁଟିଂ କରମି, ଆର୍ ତାପରେ ଭିଡ଼ିଓକେ ଅପଲୋଡ଼ କରିଦେସି, କାଣା କରମି। ତ ଇ ଭିଡ଼ିଓ ନେ ଏକା ଫୁଲ୍ ସପୋର୍ଟ କର ଭାଇକେ, ଏତେ ମେହନତ କିନା କରୁଛେଁ, ଭଲସେ ବି ସପୋର୍ଟ ନାଇଁ ମିଲି ପାରବା। ତ ଜଷ୍ଟ ପଡ଼ିଆ ପାଖେ ଆସି ସାରନି ନା ଗାଇଜ୍। ତ ଦେଖ, କ୍ରିକେଟ ମ୍ୟାଚ୍ ସବୁ ଚାଲିଛେ। ତ ଆଜ୍ ପୁରା ମସ୍ତ ହେବା ଗାଇଜ୍, ସବୁ ଲୋକେ ଭେଟାମି, ଆମର ସବସ୍କ୍ରାଇବ୍ ଫଲୋୱର ମାନେ ସବୁ ଲୋକ ଅଛନ୍ ସେ ଜାଗାରେ। ତ ତୁମର ଭାଇକେ ନାଇଁ ଭୁଲ, ସପୋର୍ଟ କର, ଆଗକେ ମସ୍ତ ମସ୍ତ ବ୍ଲଗ୍ ଆସବା ଆଉ ମୋଟିଭେସନ୍ ଭିଡ଼ିଓ ତମରକେ ସବୁ ଶିଖାମି। ଦୁନିଆରେ କାଣା ହଉଛେ କାଣା, ପୁରା ମସ୍ତ ମସ୍ତ ଭିଡ଼ିଓ ଆସବା। ପୁରା ଭାଇକେ ଫୁଲ୍ ସପୋର୍ଟ କର ଗାଇଜ୍। ତ ଜଷ୍ଟ ଏ 5 ବାଜ ଥିବା ନା, ଯୋନ୍ ଯୋନ୍ ମକେ ଜଷ୍ଟ ଅଧା ଘଣ୍ଟା ଲାଗିଗଲା। ତ କାଣା କରମା, ତମରକେ ପୁରା ଦେଖାବି ଗାଇଜ୍। ଆଜି ଛୋଟିଆ ବ୍ଲଗ୍ ଥିଲା, ତ ବେଶୀ ଲଙ୍ଗ୍ କଲେ ତମନକେ ବୋରିଂ ବି ଲାଗିପାରେ, କାଁ ଯେ ମୁଇଁ ଫାର୍ଷ୍ଟ ଟାଇମ୍ ମୋର୍ ବ୍ଲଗ୍ ଇଟା, ତ ଭଲ୍ କରି ମୁଇଁ କ୍ୟାମେରା ସାମନାରେ ବି ନାଇଁ ଆସବାର୍, ତ ଫାର୍ଷ୍ଟ ଟାଇମ୍ ଆସିଛେ, ତ ଟିକେ ନର୍ଭସ୍ ଫିଲ୍ ହଉଛେ ଗାଇଜ୍। ତମେ ତ ଜାନିଥିବ, ଯଦି ଫାର୍ଷ୍ଟ ଟାଇମ୍ ଯେ ଯଦି ବ୍ଲଗ୍ ବନଉଛେ, ତ ତାକେ ଅଲଗା ଫିଲ୍ ଲାଗ୍ସି, ଟିକେ ନର୍ଭସ୍, କାଣା କହେବି, ତାପରେ ସେ ଅଧା ଭୁଲି ବି ଯାଏସି ଗାଇଜ୍, ମୋର୍ ବି ହେନ୍ତା ଫିଲ୍ ହଉଛେ। ତ ଛୋଟିଆ ଭାଇ ଟିକେ ଫୁଲ୍ ସପୋର୍ଟ କର। ତ ଆଜିର୍ ବ୍ଲଗ୍ ଇନେ ରଖୁଛେଁ, ଆଗକେ ଲଙ୍ଗ୍ ବ୍ଲଗ୍ ମାନେ ଆସବା, ପୁରା ସପୋର୍ଟ କର ଭାଇକେ। ତ ରହିଲି, ବାଏ ଗାଇଜ୍।